ହେଲେ ରଟ୍ କରସି। ସତ୍ ଅନୁସାରେ ସବୁ ନାଇଁ ମିଲେ ବୋଲି। ଜୁହାର, ନମସ୍କାର। ପାଣିନି ପ୍ରାଜ୍ଞ ପ୍ରଡକ୍ସନ ୟୁଟ୍ୟୁବ୍ ଚ୍ୟାନେଲର ଗୁଟେ ସୁନ୍ଦର କାର୍ଯ୍ୟକ୍ରମ ସତ୍ କହେଲେ ରଟ୍ କହେସିର ଗୁଟେ ଫ୍ରେଶ୍ ଏପିସୋଡକେ ମୁଇଁ ପାଣିନି ପ୍ରାଜ୍ଞ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଯେନ୍ତା କି କହିଛୁଁ, ଇ କାର୍ଯ୍ୟକ୍ରମ ଉପଦେଶର କଥା ନୁହେଁ, ଇଟା ଆମର୍ ସମାଜରେ ଆର୍ ଆମର୍ ଦୁନିଆରେ ଘଟି ଯାଉଥିବା ଚିରାଚରିତ ଘଟଣାକେ ନେଇକରି ଆପଣଙ୍କର ସାମ୍ନାରେ ଆମେ ଉପସ୍ଥାପିତ କରୁଛୁଁ। ବହୁତ ଲୋକ ରଟ୍ କରିପାରେ, ଇଥିର୍ ଲାଗି ଯେ ଆମେ ସତ୍ କହୁଛୁଁ। ରଟ୍ କଲେ ବି କହେମା, କାହିଁ ଲାଗି ଆମେ ଚାହୁଁଛୁଁ ସମାଜରେ କିଛି ପରିବର୍ତ୍ତନ ଆନବାର୍ ଲାଗି। ତ ଆମେ କହିଛୁଁ ଯେ ବାରମ୍ବାର ଗୁଟେ ଛୁଟିଆ ଛୁଟିଆ ଟପିକ୍ ମାନକୁ ନେଇକରି ଆମେ ଆପଣଙ୍କର ସାମ୍ନାକେ ଆସୁଛୁଁ। ତ ସେନ୍ତା ଆଜ୍ ଗୁଟେ ଛୁଟିଆ ଟପିକ୍ ନେଇକରି ଆସିଛୁଁ, ଯେନ୍ଟା ଘରେ ଘରେ ଘଟଣା ଘଟୁଛେ, ସେ ଉପରେ ନେଇକରି, ଶାଶୁ ବୋହୂ ଘିଚାଟନା। ଇଥିରେ ସେ ପୁଅ ବିଚରା କି ଘଇତା ବିଚରା କାଣା କରବା ଯେ ତାର୍ ଉପରେ। ଯେନ୍ ଶାଶୁ ବୋହୂ ଘିଚାଟନା, ଆପଣ ଯେନ୍ ଟପିକଟା, ବିଷୟବସ୍ତୁଟା ଶୁନୁଛନ୍, ଇଟା ତ ଗୁଟେ ମହାଭାରତ ଆଏ। କିନ୍ତୁ ମହାଭାରତରୁ ଗୁଟେ ଅଧ୍ୟାୟ ଆମେ ନେମା ଯେ କାଣା ହେସି ଆକ୍ଚୁଆଲି। ଯେତେବେଲେ ଗୁଟେ ଶାଶୁଟେ, ମାନେ, ପହେଲା ତ ଶାଶୁ ହେଇକରି ନାଇଁ ଆସେ ଗୁଟେ ଘରକେ, କି ଶାଶୁ ବନି ନାଇଁ ଯାଏ, ସେ କାଁ ହେସି, ଗୁଟେ ବୋହୂ ହେଇକରି ପହେଲା ଆଏସି। ବୋହୂ ହେଲା ପରେ ଯେତେବେଲେ ପୁର୍ନା ହେସି, ତାର୍ ଛୁଆ ପିଲା ହେସନ୍, ତାର୍ ଛୁଆ ପିଲାକୁ ବିହା ବୁହି କଲେ ସେ ମାନେ ଶାଶୁ ବନସି। ତ ପହେଲା ତ ଗୁଟେ ବୋହୂ ଆଏ ନା। କିନ୍ତୁ ଆଶ୍ଚର୍ଯ୍ୟ ହେଇଯିବେ, ବୋହୂ ଥିଲା ତକ୍ ସେ ବୋହୂ, ଯେତେବେଲେ ସେ ଶାଶୁ ହେଇଯାଏସି, ସେତେବେଲେ ସେ ବୋହୂ ରୂପଟା କି ବୋହୂ ଗୁଣଟା ଭୁଲି ଯାଏସି। ସେ ସେତେବେଲେ ପୁରା ଶାଶୁ ଗୁଣକେ ଉତରି ଆଏସି, ତାର୍ ଦବଦବାକେ ଉତରି ଆଏସି, ତାର୍ ପଦବୀକେ ଉତରି ଆଏସି। କାହିଁ ଲାଗି? କାଣା ଏ ଶାଶୁ ବୋହୂ ଥିଲା ବେଲକେ ତମେ ଅତ୍ୟାଚାର ହେଇଛ, ଆଉ କି ତମେ ଟର୍ଚର ହେଇଛ, କି ତମେ ଝେଲିଛ ବୋଲିକି ତମେ ଶାଶୁ ହେଲା ପରେ ତମର ବୋହୂକେ ସେଟା ସୁଝେଇ ଦେବ ରାଗ? ହେନ୍ତା ଏ କାଁ? ମୁଇଁ ତ କହେବି, ବରଂ ବୋହୂ ବେଲକେ ଯେନ୍ ଜିନିଷ୍ ଝେଲିଛ, ଯେନ୍ ସମସ୍ୟାର ସମ୍ମୁଖୀନ ହେଇଛ, ସେଟା ତମର ବୋହୂକେ ନାଇଁ କରେଇ ଦିଅ ବଏଲେ ଇନେ ଶାଶୁମାନଙ୍କର ଭୂମିକା ବଢ଼ିଆ ରହେବା। ଇ ବୁଆ, ମାନେ ଯେତେବେଲେ ତମେ ଶାଶୁ ହେଇଯାଉଛ, ତମର ବୋହୂର ସବୁ ଗୁଣକେ ବାହାନବ, ଇଟା ନାଇଁ କର, ସେଟା ନାଇଁ କର, ଇଟା ସେଟା ସେନ୍ତା କରୁଛୁ, ତୋର ଇଟା ଖରାପି ଅଛେ, ଇଟା ତୋର ମା ବାପା ଶିଖେଇଥିଲେ କାଁ, ଇ କଥା କଥାକେ ତୋର ମା ବାପା ଶିଖେଇଥିଲେ କାଁ, ତୋର ମା ଘରୁ ଏନ୍ତା ଶିଖିକିରି ଆଇଛୁ କାଁ? ଇ ଯେନ୍ କଥାମାନ କହେସନ୍, ଶାଶୁମାନେ ଯେତେବେଲେ କହେସନ୍, ବୋହୂମାନଙ୍କର ମନ୍ ଭିତରେ ମିର୍ଚା ଲାଗିଯାଏସି, କଟକଟେଇ ଯାଏସନ୍। ହେଲେ କାଁ କରବେ? କିଛି ମୁହଁଖୋର୍, ମୁହଁଝାରି ବୋହୂ ଥିସନ୍, ଝାଡ଼ି ଦେସନ୍ ଶାଶୁକେ ମୁହେଁ ମୁହେଁ। କିନ୍ତୁ କିଛି ବୋହୂ ଥିସନ୍, ସେମାନେ କିଛି ନାଇଁ କହନ୍ ଶାଶୁକେ, ହଁ, ସହିଦେଲେ ତ ଗଲା ବୋଲିକିରି। ମୁଇଁ କହେବାର୍ ମାନେ, ଯେହେତୁ ଆପଣ ଶାଶୁମାନେ ପହେଲା ବୋହୂ ହେଇଥିସନ୍, ଆପଣମାନେ ଦୁଃଖ କଷ୍ଟ ନିଭେଇଥିସନ୍, ବହୁତ ସମସ୍ୟାର ସମ୍ମୁଖୀନ ହେଇଥିସନ୍, ସେ ସମାନ ଜିନିଷକେ ଫେର୍ ଆପଣଙ୍କର ବୋହୂମାନକୁ କାହିଁ ଲାଗି ସେଟା କରାସନ୍? ଗୁଟେ ପିଢ଼ି ପରେ ପିଢ଼ି ଦର ପିଢ଼ି ପରେ ସେଟା ଚାଲିଛେ, ମାନେ ସେ କଥା। ବରଂ ଆପଣ ଫୁଲ୍ ଷ୍ଟପ୍ କରୁନ୍। ଆପଣ ଯେନ୍ଟା ସହିଛନ୍, ଆପଣ ବୋହୂକେ ସେଟା ନାଇଁ ସହୁନ୍, ସେ ବୋହୂ ତାର୍ ବୋହୂକେ ନାଇଁ ସହେ ବଏଲେ କାଣା ହେବା? ଗୁଟେ ସୁସ୍ଥ ପରମ୍ପରା ହେଇକରି ଆଗକେ ବଢ଼ବା। ତ ଆମେ ସବୁ ଶାଶୁମାନକୁ ଖରାପ ନାଇଁ କହେବା ଯେ ବୋହୂମାନଙ୍କର ସବୁ ଗୁଣକେ ସେମାନେ ଖରାପ ବୋଲବେ କି ବାହାନବେ। ଇଭିନ୍ ବହୁତ ଶାଶୁ ବୋହୂ ମା ଝିଅ ଲାଖେନ୍ ରହେସନ୍। ହଁ, ମୁଇଁ ଇନେ ଗୁଟେ କଥା ନିଶ୍ଚିତ ଭାବରେ କହେବି ଯେ ଆପଣ ବୋହୂକେ ବୋହୂ ନଜରରେ ନାଇଁ ଦେଖୁନ୍। ବୋହୂକେ ଯେତେବେଲେ ଝିଅ ନଜରରେ ଆପଣ ଦେଖବେ, ସେ ଆପଣଙ୍କୁ ଶାଶୁ ନଜରରେ ନାଇଁ ଦେଖିକିରି ଆପଣଙ୍କୁ ମା ରୂପରେ ଦେଖବା। କାହିଁ ଲାଗି ସେ 18-20 ବର୍ଷ ଗୁଟେ ଘରେ ରହିକିରି ଆଇଥିସି, ଗୁଟେ ନୂଆ ଘରକେ ଆଏସି। ସେନେ ଆପଣ ତାହାକେ ଯେତ୍କି ସ୍ନେହ ମମତା ଦେବେ, ସେ ଆପଣଙ୍କୁ ସେତ୍କି ସ୍ନେହ ମମତା ରିଟର୍ନ କରବା। ଆର୍ ଆପଣ ଯଦି ତାହାକେ ଶାଶୁଗିରି ଦେଖେଇ ହେବେ କି ଶାଶୁ ମାନେ ଜିନିଷ ଦେଖେଇ ହେବେ ବଏଲେ କିଛି ଲୋକ ସହି ଯାଏସନ୍, ସେମାନେ ତାକର୍ ବୋହୂ ନେ ଫେର୍ ସେଟା ରାଗ ଉତରାବେ ନ। କିନ୍ତୁ କିଛି ଲୋକ ନାଇଁ ସହନ୍, ପୁରା ମୁହେଁ ମୁହେଁ ଜବାବ ଦେସନ୍ ବଏଲେ ସେନୁ ଏତକର୍ ମହାଭାରତ ସୃଷ୍ଟି ହେସି। ମହାଭାରତ ସୃଷ୍ଟି ହେଲେ ଅଡୁଆରେ କିଏ ପଡ଼୍ସି? ବର୍ ନା ହେଲେ ପୁଅ, ଦୁହିରୁ ପୁଅ, କନିଆର ବର୍ ହେବା, ମାର୍ ପୁଅ ହେବା। ସେ ବିଚରା ଏତକର ଉଡ଼ାରେ ପଡ଼୍ସି, ଇଆଡ଼େ ହେବି କି ସିଆଡ଼େ ହେବି। ଇଆଡ଼େ କନିଆର ସପୋର୍ଟର ନେଲେ ଇଆଡ଼େ ମାର୍ ରାଗ, ମାର୍ ସପୋର୍ଟ ନେଲେ କନିଆ ମୁହୁଁ ଫୁଲାବା। ସେ ମଝିରେ ସେ ଏନ୍ତା ପଡ଼ବା ଯେ କିନି ସେ ଘନାରେ ପିସି ହେଲା ଲେଖେନ୍ ପିସି ହେଇଯିବା ଧରିକିରି। ସେଥିର୍ ଲାଗି ସେ ପୁଅମାନଙ୍କୁ କି ଘଇତାମାନଙ୍କୁ ମୁଇଁ ଗୁଟେ ଏଇ କାର୍ଯ୍ୟକ୍ରମ ମାଧ୍ୟମରେ ଉପଦେଶ ଦେବି, ଆପଣମାନେ ମାନେ କନିଆ ବୁଧିଆ ନାଇଁ ହଉନ୍ କି ମା ବୁଧିଆ ବି ନାଇଁ ହଉନ୍। ଯେତେବେଲେ ଯେନ୍ ପରିସ୍ଥିତି ପଡୁଛେ, ପହେଲା ଆପଣ ବିଚାର କରୁନ୍ ଯେ କିଏ ରାଇଟ୍ ଆଏ, କିଏ ଠିକ୍ କହୁଛେ, କିଏ ସଠିକ୍‌ରେ ଅଛେ। କେତେଟା ଜାଗାରେ ମା ଭୁଲ୍ ଥାଇପାରେ, କେତେଟା ଜାଗାରେ କନିଆ ବି ଭୁଲ୍ ଥାଇପାରେ। କିନ୍ତୁ ଆପଣ ଯେ ସପୋର୍ଟ କରବେ ବୋଲି ଖାଲି ମାକେ ସପୋର୍ଟ କରବେ, ଇ ବୁଆ ଗୁଟେ ଗୁଟେ ତ ମାତୃ ପିତୃ ଭକ୍ତ ଏନ୍ତା ଥିସନ୍ ଯେ ତାକର୍ ମା ବାପା ନାଁରେ ଜାନା କହିଦେଲେ ବି, ସେମାନେ ଖରାପ ଥିଲେ କି ଖରାପ କାମ କରୁଥିଲେ ବି, କହିଦେଲା ଯଦି ତାର୍ କନିଆ ବଏଲେ ଦୁଇ ଥାପଡ଼ା ଗନ ଲଦି ଦେବେ କି ଯାହା ତାହା କହି ପକାବେ। ଇଟା ଶ୍ରବଣ କୁମାର, ତଥାକଥିତ ମାନେ ଆଧୁନିକ ଶ୍ରବଣ କୁମାର, ମାନେ ସେ ତ ପୁରାତନ ଶ୍ରବଣ କୁମାର ବଢ଼ିଆ, ମାନେ ସେ ତ ମା ବାପାଙ୍କର ଏତ୍କି ସେବା କରୁଥିଲେ ଯେ ଆଜି ବି ଉଦାହରଣ ରହୁଛନ୍। କିନ୍ତୁ ଇ ଆଧୁନିକ ଶ୍ରବଣ କୁମାର ମାନଙ୍କୁ ନାଇଁ ପାରି ହୁଏ, ଇମାନେ ଟିକେ ଭିନ୍ନ ଧରଣ ସେ ଶ୍ରବଣ କୁମାର ମାନଙ୍କର। ଆର୍ କିଛି ଥିସନ୍ ପୁରା ମାଇଝି ବୁଧିଆ ଆଜ୍ଞା। 30 ବର୍ଷ ମା ବାପା ତାଙ୍କୁ ସ୍ନେହ ପ୍ରେମ ଦେଇକିରି ବଢ଼େଇଥିବେ, ତାକର୍ ସୁବିଧା ଅସୁବିଧା ବୁଝିବେ, ବଡ଼ କରିଥିବେ, ଚାକିରି କରେଇଥିବେ, ମୁନୁଷ କରିଥିବେ, ମାନେ ରାତି ରାତି ଅନିଦ୍ରା ରହିକିରି ମୁନୁଷ କରିଥିବେ। ଇ ବା କନିଆ ଆଜି ପଲାଇବା ବୋଇଲେ କନିଆ ବୁଧିଆ ହେଇକିରି ଏତକର୍ ମା ବାପାକେ ଗାଲି ଦେବେ, ଘରୁ ବାହାର କରିଦେବେ କି ପିଟା ମାରା କରିବେ କି ଯାହା ତାହା କହିବେ। ବୋଇଲେ ଇଟା ବି କେନ୍ ଘଟଣାରେ ଗଲା? ଇଟା ହେଲେ ବି ଅନ୍ୟାୟ। ତ ସେଥିର୍ ଲାଗି ଆପଣ ଚୁଜ୍ କରୁନ୍ ଯେ କେନ୍ ପରିସ୍ଥିତିରେ କିଏ ରାଇଟ୍ ଅଛେ, ଆର୍ ଯିଏ ରାଇଟ୍ ଅଛେ ତାହାକେ ହିଁ ସପୋର୍ଟ କରୁନ୍, ଦେଖବେ ପରିବାର ଠିକ୍ ରହେବା। ଯେତେବେଲେ ମା କୌଣସି ଘଟଣାରେ ସଠିକ୍ ଅଛନ୍, କହେବେ କନିଆକେ, ନାଇଁ, ମା ଇ ଘଟଣାରେ ସଠିକ୍ ଅଛେ। କିଛି ଘଟଣାରେ କନିଆ ସଠିକ୍ ଥିସି, ସେନେ ମାକେ ବୁଝାବେ, ନାଇଁ ମା, ଇ ଘଟଣାରେ ମୋର୍ କନିଆ ଠିକ୍ ଅଛେ। ହେତ୍କି ଯେତେବେଲେ ଆପଣ ମେଣ୍ଟେନ୍ କରବେ, ଦୁହି ଲୁକ ବୁଝିଯିବେ ଯେ ନାଇଁ, ଇ ପର୍ସନଟା ଏନ୍ତା ଏ, ଯେତେବେଲେ ଯେକୌଣସି ଜିନିଷ ରାଇଟ୍ ଅଛେ, ସେତେବେଲେ ସେ ସେଥିରୁ ସପୋର୍ଟର ନଉଛେ ବୋଇଲେ ଆପଣଙ୍କୁ ଆଉ ସେମାନେ କନଭିନ୍ସ କି ଦବାବ ଆନବାର୍ ଲାଗି ଚେଷ୍ଟା ନାଇଁ କରିପାରନ୍। ତ ସେଥିର୍ ଲାଗି ମୁଇଁ କହେବି ଯେ ଯେନ୍ ବୋହୂମାନେ ବି ଆସୁଛନ୍, ସେମାନେ ବି ଚେଷ୍ଟା କରୁନ୍ ଯେ ନିଜର୍ ଶାଶୁକେ ଶାଶୁ ହିସାବରେ ନାଇଁ କରି ମା ହିସାବରେ ଆପଣମାନେ ଦେଖୁନ୍, ଯେନ୍ତା ଆପଣଙ୍କର ମାକେ ଦେଖିଥିବେ। ନାହେଲେ ତ ମା ଘରର୍ ସ୍ନେହ କେହି ଦେଇ ନାଇଁ ପାରନ୍, ସେତ୍କି ବି ମାନେ ଆମେ ଭାବବାରଟା ଭୁଲ୍ ଆଏ। କାହିଁ ଲାଗି ମାନେ ବୋହୂ ହେଇକିରି ଆଇଲା ପରେ ବି ବୁଢ଼ୀ ହେଇଯାଇଥିବେ ନ, ଖଟ ଧରି ବସିଥିବେ ନ, କିନ୍ତୁ ହେତେବେଲେ ମା ଘରର୍ ଏଗେନଷ୍ଟରେ ଆପଣ ଯଦି ପଦେ କହିଦେଲେ ବଏଲେ ସାତ ଖଣ୍ଡ ରାମାୟଣ ସୃଷ୍ଟି ହେଇଯିବା ସେନ। ଇଟା ସମସ୍ତଙ୍କର କଥା। ଆର୍ ଯଦି ମା ଘରକେ ଯିବାର୍ ହେବା ବଏଲେ ଆର ଦିନ ପୂର୍ବ ଦିନ ରାତିରୁ ନିଦ ନାଇଁ। ସେ ବୁଢ଼ୀ ବି ହେଇଥାଉ, 50, 60, 80 ବର୍ଷ ଘର ବି କରିଦେଇଥାଉ, କିନ୍ତୁ ମା ଘରର୍ କଥା ପଲେଇ ଆଇଲେ ମହା ମୁସ୍କିଲ୍। ରହେବାର୍ କଥା, ଲଗାବ ରହେବାର୍ କଥା, କିନ୍ତୁ ସେ ଲଗାବକେ ଆମେ ଶାଶୁ ଘରେ ସେ ଦବାବ ନାଇଁ ଦେବାର୍ କଥା। ଲଗାବ ଆଉ ଦବାବ ଭିତରେ ବହୁତ ଫରକ ଅଛି। ତ ମୁଇଁ ଅନୁରୋଧ କରବି, ଯେନ୍ ଶାଶୁମାନେ ବୋହୂକେ ବୋହୂ ନଜରିଆ ଦେଖିକିରି ଟର୍ଚର କରୁଛନ୍ କିମ୍ବା ତାକର୍ ସବୁ କଥାକେ ବାହାନୁଛନ୍, ସେମାନେ ନାଇଁ ବାହାନିକିରି ଝିଅର୍ ଉପରେ ଦେଖୁନ୍, ଦେଖବେ ଆପଣ ଗୁଟେ ଝିଅଟେ ପାଏବେ ଆର୍ ସେ ମା'ଟେ ପାଏବେ। ସେ ବୋହୂମାନଙ୍କୁ କହେବି, ଯେନ୍ମାନେ ନିଜର୍ ଶାଶୁକେ ଶାଶୁ ହିସାବରେ ନାଇଁ ଦେଖିକିରି ମା ହିସାବରେ ଦେଖୁନ୍, ଦେଖବେ ଆପଣ ମା'ଟେ ବି ପାଏବେ ଆର୍ ସେ ଝିଅଟେ ବି ପାଏବେ। ଇତାର୍ ଦ୍ୱାରା କାଁ ହେବା, ସେ ମଝିରେ ଯେନ୍ ବିଚରା ଘନାରେ ପେଶି ହଉଛେ, ବର୍ କିମ୍ବା ପୁଅ, ସେ ଆର୍ ପ୍ରୋବ୍ଲେମରେ ନାଇଁ ଫସେ। ତ ଇଟା ଘର୍ ଘର୍ କି କାହାନୀ ଆଏ, ଶାଶୁ ବୋହୂ ଘିଚାଟଣା ବୋଇଲେ ସମସ୍ତେ ଜାନିଛନ୍। ଆମେ ଖାଲି ଇଟା ଇତାର୍ ଉପରେ ଟିକେ ଆଲୋଚନା କଲା ଯେ କାଣା ସଠିକ୍ ହେଇପାରବା। ସମସ୍ତଙ୍କର ଭୁଲ୍ ଭଟକା ରହେସି। କିଏ ଯେ ପୁରା ସମ୍ପୂର୍ଣ୍ଣ ବଢ଼ିଆ କରି ମାନେ ପରଫେକ୍ଟ ଆଏ, ଆମେ ଭାବବାରଟା ଭୁଲ୍ ଆଏ। ଯଦି କିଛି କାର୍ ଭୁଲ୍ ହଉଛେ, ଆପଣ ବୁଝେଇବାର ଢଙ୍ଗରେ କହୁନ୍। ଆପଣ ହେନ୍ତା ନାଇଁ ଯେ ଶାସନ କରବାର ଢଙ୍ଗରେ କହେଲେ କଥା ବିଗିଡ଼ି ଯାଏସି। ସେ କଥାକେ ଆପଣ ବୁଝାବାର ଢଙ୍ଗରେ କହୁନ୍, ଦେଖବେ ଆରାମସେ ସେମାନେ ମାନବେ। କିନ୍ତୁ ଆପଣ ଯେତେବେଲେ ସେଟା ଶାସନ ହିସାବରେ କହେବେ, ଏ, ଇଟା ଏନ୍ତା ନାଇଁ ହେବାର୍ କଥା, ସେନ୍ତା କରବୁ, ଇଟା ତ ତୋର୍ ବାପା ମା ଶିଖେଇଛନ୍ କାଁ, ଏନ୍ତା କହେବେ ବୋଇଲେ ସେ ବିଗିଡ଼ବା। ଯଦି ମୁହେଁ ମୁହେଁ ନାଇଁ କହେଲେ ବି ମନ ଭିତରେ ରାଗବା। କିନ୍ତୁ ସେ କଥାକେ, ସମାନ କଥାକେ, ଏ ମା, ଇଟା ଏନ୍ତା ନାଇଁ କରନ୍ ରେ, ଏନ୍ତା କଲେ ଭଲ୍ ହେସି। ସେ ସମାନ କଥା ଆପଣ କହେବା ଢଙ୍ଗ ଆର୍ ଶୈଳୀରେ ପରିବର୍ତ୍ତନ କରିଦେଲେ କେଡ଼େ ସୁନ୍ଦର ହେଉଛି। ତ ସେ ଜିନିଷ ଆପଣମାନେ ଯଦି ମେଣ୍ଟେନ୍ କରବେ, ମତେ ନାଇଁ ଲାଗ୍ବା ଏନ୍ତା ବିଷୟବସ୍ତୁ ଶାଶୁ ବୋହୂ ଘିଚାଟନା ଉପରେ କିମ୍ବା ଘର ଘର କି କାହାନୀ ଉପରେ କିମ୍ବା ସିରିଏଲ୍ ମାନକୁ ଯେନ୍ ଆସୁଛେ ଟିଭିରୁ, ଇ ସବୁ ଜିନିଷ ଧୀରେ ଧୀରେ ଲୋପ ପାଇଯିବା, ନାଇଁ ଆସେ ଆଉ ଇ ଘଟଣାମା। ଆପଣମାନେ ଡେଲି ଲାଇଫ୍ରେ ଏନ୍ତା କରୁଛନ୍ ବୋଲିକିରି ସିରିଏଲ୍ ବାଲେ ସେ ଘଟଣାକେ ନେଇକିରି ଆପଣଙ୍କୁ ସିରିଏଲ୍ ଦେଖଉଛନ୍। ଆପଣ ସେ ସିରିଏଲ୍ ଦେଖୁଛନ୍, ସେ ସିରିଏଲ୍ ଦେଖିକିରି ଫେର୍ ସେନୁ ଯେନ୍ ଯେନ୍ ନାଇଁ ଶିଖିଥିବା, ସେଟା ଶିଖିକିରି ଘରେ ପ୍ରୟୋଗ କରୁଛନ୍। ବୋଲେ ଗୁଟେ ରିସାଇକେଲିଂ ହଉଛେ ପୁରା ଝଗଡ଼ାର। ସେ ଝଗଡ଼ାକେ ଯଦି ବନ୍ଦ କରବାର୍ ଲାଗି ଚାହୁଁଛନ୍, ନିଜକୁ ନିଜେ ଆଗ ସୁଧରେଇ ଦଉନ୍। ନିଜକୁ ପହେଲା ତାର୍ ଜାଗାରେ ରଖି ଦେଖୁନ୍। ଯଦି ଶାଶୁ ହଉଛନ୍, ପହେଲା ବହୁର ଜାଗାରେ ରଖି ଦେଖୁନ୍ ଯେ ମୁଇଁ ଦିନେ ତ ବହୁ ଥିଲି, ମୋର୍ ଶାଶୁ ବି ମତେ ଏନ୍ତା କହୁଥିଲେ, ମତେ ଖରାପ ଲାଗୁଥିଲା, ମୁଇଁ ଯଦି କହେବି ତାହାକେ ଖରାପ ଲାଗ୍ବା। ଆପଣ ନାଇଁ କହୁନ୍। ବହୁମାନେ ଭାବୁନ୍ ଯେ ଯଦି ମୁଇଁ କାଲି ଶାଶୁ ହେବି, ମୁଇଁ ଏନ୍ତା କହେବି ମୋର୍ ବହୁକେ, ତାହାକେ କେନ୍ତା ଲାଗ୍ବା? ବୋଇଲେ ମୁଇଁ କାହିଁ ଏବେ ମୋର୍ ଶାଶୁଙ୍କୁ କହେବି କଥା କି କାହିଁ ଏନ୍ତା କାମ କରବି? ଦେଖବେ, ସୁଧରି ଯିବା। ତ ସେଥିର୍ଲାଗି ଗୁଟେ ଛୁଟିଆ ଟପିକ୍ ଥିଲା, ଶାଶୁ ବହୁ ଘିଚାଟନା। ଆର୍ ଇଥିରେ ବରମାନଙ୍କର କି ପୁଅମାନଙ୍କର ଯେନ୍ ବିଚ୍ରେ ପୁରା ପେଶି ହଉଥିଲେ, ସେମାନେ ବି ବଞ୍ଚିଯିବେ। ତ ଇ କଥାରୁ ଯଦି କିଛି ଶାଶୁ ବହୁ କିଛି ଶିଖିଯିବେ। ଆର୍ ଇ କଥାକେ ଆପଣମାନେ ବହୁତ ସେୟାର କରୁନ୍, ଆପଣଙ୍କର ମା ଘର ହଉ, ଆପଣଙ୍କର ଶାଶୁମାନଙ୍କୁ ହଉ, ଶାଶୁମାନେ ବହୁମାନଙ୍କୁ ହଉ, ଯେତେ ପାରବେ ସେୟାର କରବେ। ଇଟା ମାନେ ଦୁନିଆରେ ଫੈଲବା ଆର୍ ସମସ୍ତେ ଆମେ ସମସ୍ୟାର ସମାଧାନ କରିପାରମା। ତ ଯଦି କିଛି ସୁଧରି ଯାଉଛନ୍ ଶାଶୁ ବହୁ, ବହୁତ ସୁନ୍ଦର କଥା, ଆମେ ଭାବମା ଆମର କାର୍ଯ୍ୟକ୍ରମ ସଫଳ ହେଲା ବୋଲି। ତ ଆଜି ଇ ଛୁଟିଆ ଟପିକ୍ ଏତ୍କିରେ ଥିଲା, ରହୁଛେ। ବାରମ୍ବାର କହୁଛୁଁ ଯେ ଆମର ଯେନ୍ ତଲେ ହ୍ୱାଟ୍ସଅପ୍ ନମ୍ବର ଦିଆହଉଛେ, ଆପଣମାନେ ସେନେ ମେସେଜ୍ କରୁନ୍। ଆର୍ ମେସେଜ୍ ଯେତେବେଲେ କରୁଛନ୍, ଆମେ ରିପ୍ଲାଏ ଦେମୁ। ଆପଣ କଲ୍ କଲେ ଆମେ ଉଠେଇ ନାଇଁ ପାରବା, ସମସ୍ତଙ୍କୁ ଜବାବ ଦେଇ ନାଇଁ ପାରବା। ତ ସେଥିର୍ଲାଗି ମାଫ କରବେ। ତ ରହୁଛେ, ଫେର୍ ଗୁଟେ ନୂଆ ଏପିସୋଡ଼ରେ, ଫ୍ରେଶ୍ ଏପିସୋଡ଼ରେ, ଫ୍ରେଶ୍ ଟପିକ୍କେ ନେଇକିରି ଆସ୍ମା। ସେବ୍ ତକ୍ ରହୁଛେ, ଜୁହାର। ସତ୍ କହେଲେ ରଟ୍ କରସି।